ହ୍ୟାଲୋ ଏଭ୍ରିୱାନ୍, ଆପଣ ସମସ୍ତଙ୍କୁ ମୋ ଚ୍ୟାନେଲ୍କୁ ବହୁତ ବହୁତ ସ୍ୱାଗତ। ତ ଆଜି ଆମେ ଦୁଇ ପ୍ରକାରର ମିଲ୍କଶେକ୍ ବନାମା, ଯେନ୍ଟାକି ଆମର୍ ଘରେ ଜିନିଷଟା ଆଭେଲେବୁଲ୍ ଥିସି, ସେ ଜିନିଷରେ ହିଁ ଆମେ ଏଇ ମିଲ୍କଶେକ୍ଟା ବନାମା। ତ ପହେଲା ମୁଇଁ ଇଟା ଗ୍ରାନୋଲାର ଆଉ ବର୍ନଭିଟାର ମିଲ୍କଶେକ୍ଟା ବନେଇଛେଁ, ଆଉ ଇଟା ଦୁଇ ନମ୍ବରଟା ଇଟା ବାଦାମ ମିଲ୍କଶେକ୍ଟା ବନେଇଛେଁ। ତ ଖରା ଇଟା ଆମର୍ ଇଆଡ଼େ ବହୁତ ହଉଛେ, ତ ଚାଲୁନ୍ ଇ ମିଲ୍କଶେକ୍ର ରେସିପିଟା ବନାମା। ତ ଇ ରେସିପି ଆପଣଙ୍କୁ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଆଉ କମେଣ୍ଟ ବି କରିନେବେ। ତ ଦେଖୁନ୍, ଇଟା ମୁଇଁ ଗୁଟେ ବ୍ଲେଣ୍ଡିଂ ଜାର୍ଟେ ନେଇଯାଇଛେଁ, ଟିକେ ବଡ଼ ସାଇଜ୍ର ବ୍ଲେଣ୍ଡିଂ ଜାର୍ ନେଇଯିବେ। ଆଉ ସେଥିରେ ଇଟା ମୁଇଁ ଗୁଟେ ଗ୍ଲାସ୍ ଗୁରସ୍ ଦେଇଦେଲିନ, ଆଉ ସେଥିର୍ ସାଙ୍ଗେ ଏଥିରେ ମୁଇଁ 2 ବଡ଼ ଚାମଚ ଯେନ୍ତା ଚିନି ଦେଇଦେମି। ଏଇଟା ଦେଖୁନ୍, ଚିନି ଦେଇ ସାରିଲା ପରେ ଯେନ୍ଟା ଗ୍ରାନୋଲାଟା ଏଇଟା, ସେଟା ମୁଇଁ ଦେଇ ଦଉଛେଁ 1 କପ୍ ପାଖାପାଖି। ଯଦି ଆପଣଙ୍କର ପାଖେ ଗ୍ରାନୋଲା ନିନ ବେଲେ ଆପଣ ଏଥିରେ ବର୍ନଭିଟା ବି ଦେଇପାରବେ। ତ ଗ୍ରାନୋଲା ଦେଇ ସାରିଲା ପରେ ଏଥିରେ ଆଇସ୍ କ୍ୟୁବ୍ ଚାରିଟା ଦେଇ ଦଉଛେଁ, ଆଉ ସେଥିର୍ ସାଙ୍ଗେ ଏଇଟା ଚକୋଲେଟ୍ ସିରପ୍ ଟିକେ ବି ଦେଇ ଦଉଛେଁ। ଯଦି ଚକୋଲେଟ୍ ସିରପ୍ ବି ନାଇନ ବେଲେ ଏଥିରେ ଆପଣ ଡେରି ମିଲ୍କର ଚକୋଲେଟ୍ ବି ୟୁଜ୍ କରିପାରବେ। ଡେରି ମିଲ୍କର ଚକୋଲେଟ୍ ହେନ୍ତି ଏକା ଦେଇଦେବେ ଗୁଟେ ପ୍ୟାକେଟ୍ ମେତା। ଆଉ ସବୁ ଜିନିଷ୍ ଦେଇ ସାରିଲା ପରେ ଏଇଟାକେ ଢାପି ଦେମା, ଆଉ ଭଲ୍ସେ ତାକେ ଗ୍ରାଇଣ୍ଡ କରିନେମା 2ରୁ 3 ମିନିଟ୍ ତକ୍। ଦେଖବେ ଯେନ୍ତା କି ତାର୍ ଯେନ୍ ବବଲ୍ସଟା ଏନ୍ତା ବାହାରି ଯାଇଥିବାର କଥା। ଯେତେ ଏନ୍ତା ବବଲ୍ସ ବାହାରିବା, ମିଲ୍କଶେକ୍ ସେତେ ବେଶୀ ଭଲ୍ ଲାଗ୍ସି। ତ ଏଇଟା ଆମର ଗ୍ରାନୋଲା ମିଲ୍କଶେକ୍ଟା ଏକଦମ୍ ରେଡ଼ି ହେଇଗଲା। ତ ଏଇଟାକେ ଏବେ ବାହାର କରିନେମା। ତ ମୁଇଁ ଏଇଟା ଗୁଟେ ଗ୍ଲାସ୍ ନେଇଯାଇଛେଁ, ସେଥିରେ ଟିକେ ଚକୋଲେଟ୍ ଏନ୍ତା କରି ସଜେଇଦେମି, ଭଲ୍ ଦିସ୍ବା ବୋଲି ଟିକେ। ଆଉ ଚକୋଲେଟ୍ର ଫ୍ଲେଭର୍ ହେନ୍ତି ବି ଛୁଆମାନଙ୍କୁ ଭଲ୍ ଲାଗ୍ସି, ଛୁଆରୁ ବଡ଼ ସବକୁ ଭଲ୍ ଲାଗ୍ସି ହି। ତ ଏଥିରେ ଏବେ ମିଲ୍କଶେକ୍ଟାକେ ଢାଲିଦେମା। ତ ଏଇଟା ଦେଖୁନ୍, ଏଇଟା ଆମର ଗ୍ରାନୋଲା ମିଲ୍କଶେକ୍ଟା ଏକଦମ୍ ରେଡ଼ି ହେଇସାରିଲା। ଏଇଟା ଦେଖୁନ୍। ତ ଇ ରେସିପି ଆପଣଙ୍କୁ କେନ୍ତା ଲାଗଲା, ମତେ କମେଣ୍ଟରେ ଜରୁର କହେବେ। ତ ଚାଲୁନ୍, ଏଇଟା ବାଦାମ ମିଲ୍କଶେକ୍ଟା ବନାମା। ତ ଏଇଟା ମୁଇଁ ଦେଖୁନ୍, ବାଦାମକେ ଏଇଟା ଭିଜେଇକି ରଖିଦେଇଥିଲି 2ରୁ 3 ଘଣ୍ଟା ତକ୍। ଏଇଟା 8ରୁ 9ଟା ବାଦାମ, ସାଦା ଯେନ୍ଟା ଆମର୍ ବାଦାମ ଥିସି, ସେଟାକେ ମୁଇଁ ଏନ୍ତି ଭିଜେଇ କରି ତାର୍ ଛୁକଲା ଛାଡ଼ି କରି ନେଇଯାଇଛେଁ, ତାର୍ ଛୁକାକେ ଛଡ଼େଇ ଦେଇଛେଁ। ଆଉ ଏଇଟା ମୁଇଁ ଛୋଟ୍ ବ୍ଲେଣ୍ଡିଂ ଜାର୍ଟେ ନେଇଯାଇଛେଁ, 1 ଗ୍ଲାସ୍ ଗୁରସ୍ ଦେଇଦେଲିନ। ସେଥି ସାଙ୍ଗେ ଏଥିରେ ଏବେ ବାଦାମ ଦେଇଦେମା। ଏଇଟା ଦେଖୁନ୍। ତ ବାଦାମ ଦେଇ ସାରିଲା ପରେ ଏଥିରେ ଏବେ ଆମେ ଆମର୍ ଚିନିଟା ଦେଇଦେମା। ଏଇଟା 2 ଚାମଚ ଚିନି ଦେଇ ଦଉଛେଁ। ଚିନିକେ ମୁଇଁ ଏଇଟା ଗ୍ରାଇଣ୍ଡ କରିକି ନେଇଯାଇଛେଁ। ତ ଚିନି ଦେଇ ସାରିଲା ପରେ 1 ବଡ଼ ଚାମଚ ଏଥିରେ ବର୍ନଭିଟା ବି ଦେଇଦେମା। ଏଇଟା ଦେଖୁନ୍, ଯଦି ବର୍ନଭିଟା ଆପଣଙ୍କର ପାଖେ ନାଇନ ବେଲେ ଏଥିରେ ଆପଣ ଚକୋଲେଟ୍ ବି ଦେଇପାରବେ, ଡେରି ମିଲ୍କ ଚକୋଲେଟ୍କେ ଟିକେ ଇନେ ଦେଇଦେବେ ଗୁଟେ ପ୍ୟାକେଟ୍କେ। ତ ସେଥିର୍ ସାଙ୍ଗେ ଏଥିରେ ମୁଇଁ ଆଇସ୍ କ୍ୟୁବ୍ ବି ନେଇଗଲିନ, ବରଫ ଦୁଇଟା ଦେଇଦେଲିନ, ଆଉ ଏଟାକେ ଭଲସେ ଏବେ ଗ୍ରାଇଣ୍ଡ କରିନେମା 2ରୁ 3 ମିନିଟ୍ ତକ୍। ଦେଖବେ ଯେନ୍ତା କି ଭଲସେ ତାର୍ ଫେପଲ୍ ବାହାରି ଯିବାର କଥା। ତ ତାରପରେ ଯାକି ମିଲ୍କଶେକ୍ ମାନେ ଭଲ୍ ଲାଗ୍ସି। ତ ଏଇଟା ଦେଖୁନ୍, ମୁଇଁ ଆପଣଙ୍କୁ ଏନ୍ତି ଚାମଚରେ ଦେଖଉଛେଁ। ଏଇଟା ବହୁତ ଭଲସେ ରେଡ଼ି ହେଇଛେ ଆମର୍ ବାଦାମ ମିଲ୍କଶେକ୍ଟା। ଏବେ ଗୁଟେ ଗ୍ଲାସ୍ରେ ଏବେ ମିଲ୍କଶେକ୍ଟାକେ ଢାଲି ନେମା। ଯଦି ଛୁଆମାନେ କେହିନି ଜିନିଷ୍ ଖରା ମାସରେ ନାଇଁ ପିଇବାର୍ କି ନାଇଁ ଖାଏବାର୍, ଆଉ ହେନ୍ତେ ବି ଖରା ମାସରେ ଆମକୁ ଡ୍ରିଙ୍କ ମାନେ ଦରକାର ହି ପଡ଼୍ସି, ତ ଇ ଦୁଇଟା ଡ୍ରିଙ୍କକେ ଝଟପଟ ବନଉନ୍ ଆଉ ଆପଣଙ୍କର ଫ୍ୟାମିଲିଙ୍କର ସାଙ୍ଗେ ଇ ରେସିପିକେ ଜରୁର ଏନ୍ଜୟ କରୁନ୍। ଆଉ ବେଶୀ କରି ଇଟା ମାନଙ୍କୁ ଛୁଆମାନଙ୍କୁ ଦଉନ୍, ଛୁଆମାନଙ୍କୁ ହେନ୍ତେ ବି ଇ ଜିନିଷଟା ପସନ୍ଦ ଆଏସି। ତ ତାର୍ ଉପରେ ଇଟା ମୁଇଁ ଟିକେ ନଡ଼ିଆ କୁରା ଦେଇଦେଲିନ, ଭଲ୍ ଲାଗ୍ସି ନଡ଼ିଆ କୁରାଟା। ଆଉ ସେଥି ସାଙ୍ଗେ ଇଟା ମୁଇଁ ବାଦାମ ଟିକେ କାଟି କରି ନେଇଗଲିନ। ଆପଣଙ୍କର ପାଖେ ଯେନ୍ ଯେନ୍ ଜିନିଷ୍ ଆଭେଲେବୁଲ୍ ଅଛେ, ଆପଣ ସେ ସେ ଜିନିଷ୍ର ୟୁଜ୍ କରିପାରବେ। ତ ଇଟା ଆମର୍ ବାଦାମ ମିଲ୍କଶେକ୍ଟା ଏକଦମ୍ ରେଡ଼ି ହେଇସାରଲା। ତ ଇ ରେସିପି ଆପଣଙ୍କୁ କେନ୍ତା ଲାଗଲା, ମତେ କମେଣ୍ଟରେ ଜରୁର କହେବେ। ଆଉ ଇଟା ଏକ ଥରେ ଘରେ ଜରୁର ୟୁଜ୍ କରୁନ୍। ଆଉ ଇଟା କେନ୍ତା ଲାଗଲା ବି କହେବେ। ଇଟା ସମସ୍ତଙ୍କର ଫେଭରେଟ୍, ବଡ଼ରୁ ଛୋଟ ସମସ୍ତେ ଇ ରେସିପିକେ ପସନ୍ଦ କରବେ। ଆଉ ଇଟା ବହୁତ ଜଲ୍ଦି ଝଟପଟ ବି ବନି ବି ଯାଏସି। ତ ଇ ରେସିପିକେ ଜରୁର ଟ୍ରାଏ କରବେ ଆଉ ଲାଷ୍ଟ ତକ୍ ଦେଖବାର୍ ଲାଗି thank you, thanks for watching.